ଜୟ ମା ସମଲେଇ। ଆଜି ଆମେ ଯାଉଛୁଁ ଦୁକାନର ମାର୍କେଟିଂ କରି, ଫେନ୍ସି ସାମାନ ଦୁରା ଆନବାର ଅଛେ ବଲାଙ୍ଗୀରରୁ। ଏଟା ବଲାଙ୍ଗୀରକେ ଆମେ ଆସ୍ଲୁନ ଏବେ। ଆଜି ଆସ୍ବାଟା ଟିକେ ଲେଟ୍‌କେ ଆସ୍ନୁ, ଲେଟ୍ ହେଇଥିଲା ନ, ତ ପହଲା ଖାଇଦେମା। ଏଟା ମାଛ ମଗା ହେଇଛେ ଆଉ ସାଧା। ବାବୁ ଏଟା ଆମର ପାପଡ଼ ଖାଉଛେ। ଇନୁ ଖାଇକରି ଆମେ ବାହାରିମା ମାର୍କେଟିଂରେ। ଏଟା ଦେଖିପାରୁଥିବେ ବଲାଙ୍ଗୀରରେ କେନ୍ତା ଭିଡ଼ ଅଛେ, ଗାଡ଼ି ମଟର ସବୁବେଲେ ଯିବାର ଆସବାର। ଏଟା ପାଞ୍ଚ ଛକିଆ ଛକ୍ ପାଖେ ଅଛେ ଇ ଜାଗାଟା। ଆଜି ଫେନ୍ସି ସାମାନ ନେବାର ଅଛେ, ଯେନ୍ଟା ତାଜ ଇମିଗ୍ରେସନ, ଗଲା ଥର ଯେନ୍‌କେ ଆସିଥିଲୁ, ସେନ୍‌କେ ଆଜି ଯିମୁ। ଆଜି ଟିକେ ରବିବାରଟା, ସଣ୍ଡେ ଦିନ, ହେଥିର୍ଲାଗି ଟିକେ ଭିଡ଼ ଥାଇପାରେ। ଦୁକାନ ଲାଗି ଯେନ୍ ସାମାନ ମାନେ ନେଇଥିଲୁ ଗଲା ଥର, ସେଟା ସବୁ ସେଲ୍ ହେଇଗଲା। ଆଉ ଏଥର ଟିକେ ଅଧିକା ରିକ୍ୱାରମେଣ୍ଟ ଅଛେ, ହେଥିର୍ଲାଗି ଆଜି ବାଛବାଟା ଟିକେ ଲେଟ୍ ହେଇପାରେ। ଆଉ ସବୁ ସାମାନ ତ ଗୁଟେ ଜାଗାରେ ମିଲି ଯାଏସି, ମାନେ ଫେନ୍ସି ଆଇଟମ୍ ହେଲା, ଚୁଡ଼ି ଆଉ କସ୍ମେଟିକ୍ ଆଇଟମ୍ ଯେନ୍ଟା ବି ସବୁ ଗୁଟେ ଜାଗାରେ ମିଲି ଯାଏସି। ଗତ ଥର ଆମେ ଯେନ୍ ଆସିଥିନୁ, ସେ ଟାଇମ୍‌ରେ ଚୁଡ଼ି ଟିକେ ଅଧିକା ନେଇଥିନୁ ଆଉ ଚୁଡ଼ି ଉପରେ ଫୋକସ୍ କରାହେଇଥିଲା। ଆପଣଙ୍କୁ ବି ଦେଖେଇଥିମି ଯେ ଚୁଡ଼ି ଗୋଦାମଟା, ଇଟା ସେ ଚୁଡ଼ି ଗୋଦାମ। ଇନେ ଯେନ୍ ଆଜ୍ଞା ବି ଅଛନ୍, ସେ କହିଲେ କି ଚୁଡ଼ିର ଗୋଦାମରେ ତ ପିଲାମାନେ ଟିକେ ଏବେ କମ୍ ଅଛନ୍, ଆଉ ଫେନ୍ସି ପହଲା ଦେଖିଦିଅ ବୋଇଲେ। ଏଇଟା ଆମେ ଫେନ୍ସି ଆଡ଼େ ଆସ୍ଲୁନ, ଆଉ ଏଇଟା ଉପରକେ ଯାଉଛୁଁ, ଉପରେ ପହଲା ଫେନ୍ସିଟା ଦେଖିଦେମା। ଏଇଟା ଆମର ବାବୁ ଫେନ୍ସି ଆଇଟମ୍ ମାନେ ବାଛଲାନ, କେନ୍ କେନ୍ଟା ନେମୁ ଯେ। ଏଇଟା ଲେଭେନ୍-2 ମାନେ ଧରୁଛେ। ଆଉ ଟିକେ କେନ୍ଟା ନାଇଁ ଦେଲେ ଫିକି ଫୁକା ଦଉଛେ, ମାନେ ଟିକେ ଖିଚଖିଚିଆ ହଉଛେ, ଜର୍ ହେଲା ଦିନୁ ଟିକେ ଏନ୍ତା ହଉଛେ। ଆଉ ଏବେ ଦେଖିପାରୁଥିବେ ଏନେ ଫେନ୍ସି ଆଇଟମ୍ ମାନେ କେତେଟି ଅଛେ। ଏଇଟା କ୍ଲଚର୍ ମାନେ ଅଛେ, ତାପରେ ହେୟାର ବ୍ୟାଣ୍ଡ ମାନେ, ଆଉ ସିଆଡ଼େ ଲୋକମାନେ ବି ବାଛୁଛନ୍। ଆଜି ବହୁତ ଭିଡ଼ ଅଛନ୍, ଦେଖିପାରୁଥିବେ ଫ୍ଲୋର୍ ପୁରା ଫୁଲ୍ ହେଇଯାଇଛନ୍। ଆଉ ଏଇଟା ଲେଭେନ୍-2 ମାନେ ବାଛୁଛନ୍, ଆମେ ଯେନ୍ଟା ନେବାର୍ ଅଛେ ଘରକେ। ବାବୁ ବି ବାଛି ଲାଗୁଛେ। ଇଆଡ଼େ ଟିକେ ଯିମୁ ଦେଖମା। ଏଟା ସେ ସାଇଡ୍‌ରେ ବି ଦେଖୁନ୍ କେତେଟି ସାମାନ ଅଛେ। ଆଉ ଲେଭେନ୍-2 ମାନେ ଯେନ୍ଟା କି ମଝିରେ ରଖା ହେଇଥିସି, ମାନେ ଦେଖିକିରି ବାଛି ପାରବେ ବୋଲିକିରି। ଏଟା ବେଶୀ ନାଇଁ, 5 ଟଙ୍କିଆ, 10 ଟଙ୍କିଆ ଲେଭେନ୍-2 ମାନେ। ଗାଁ ଗହଲିରେ ବିକବାର୍ ଲାଗି ଏଟା ଠିକ୍ ରହେସି। ଆଉ ଏଟା ଦେଖୁନ୍ ବ୍ୟାକ୍ କ୍ଲିପ୍ ମାନେ, ବ୍ୟାକ୍ କ୍ଲିପ୍ ମାନେ ବି ବଢ଼ିଆ ବଢ଼ିଆ ଡିଜାଇନ୍‌ର ଅଛେ ଇନ। ବ୍ୟାକ୍ କ୍ଲିପ୍ ମାନେ ବି କିଛିଟା ଧରୁଛୁ। ଆଉ ଏଟା ଇୟରିଙ୍ଗସ୍ ମାନେ, ମାନେ ଟପ୍ସ ମାନେ ଯେନ୍ଟା, ବଢ଼ିଆ ବଢ଼ିଆ ଟପ୍ସ ମାନେ ଅଛେ, ଦେଖିପାରୁଥିବେ। ଆଉ ଏଇଟା ଷ୍ଟୋନ୍ ବାଲା ଟପ୍ସ ମାନେ, ଷ୍ଟୋନ୍‌ର ଯେନ୍ଟା ଲାଗିଥିସି ଷ୍ଟୋନ୍ ମାନେ, ସେଟା ଟିକେ ଅଧିକା ପଡ଼୍ସି, ଆଉ ୱିଦାଉଟ୍ ଷ୍ଟୋନ୍ ଯେନ୍ଟା ଥିସି, ସେଟା ଟିକେ କମ୍ ପଡ଼୍ସି, ମାନେ 5 ଟଙ୍କା ଲେଖାନ୍ ବିକି ହେସି। ଆଉ ଷ୍ଟୋନ୍ ବାଲା ଯେନ୍ଟା 10 ଟଙ୍କା ବିକବାକେ ହିଁ ପଡ଼୍ସି, 10 ଟଙ୍କା, 20 ଟଙ୍କା ଏନ୍ତା ଆଏସି। ଆଉ ଫେନ୍ସି ସାମାନ ବୋଇଲେ କାଣା ହେସି, ଗୁଟେ ନେଇକରି ସେନେ ଦେଖାଲେ ନାଇଁ ହେଇପାରେ, ମାନେ ଗୁଡ଼ାଏ ଭେରାଇଟି ନେବାକେ ପଡ଼୍ସି, ହେଥିର୍ ଏଇଟା ବାଛବାକେ ପଡୁଛେ। ଯଦି ଟପ୍ସ ନେମା ବୋଇଲେ ଟପ୍ସ ବି 10-15 ପ୍ରକାରର ଟପ୍ସ ନେବାକେ ପଡ଼ବା, ମାନେ 10-20 ପତା ଟପ୍ସ ନେବାକେ ପଡ଼ବା, ସେଥିର୍ଲାଗି ସବୁ ବାଛବାକେ ପଡୁଛେ ଏଇଟା। ଏଇଟା ଭେରାଇଟି ମାନେ ବହୁତଟେ ଅଛେ। ତାଜ ଇମିଗ୍ରେସନ୍ ଇନେ ବହୁତଟେ ଭେରାଇଟି ମିଲସି, ହେଥିର୍ଲାଗି ଇନକେ ଆଏସୁଁ ଆମେ। ଆଉ ଯେନ୍ମାନେ ବି ଭିଉଅର୍ସ ଅଛନ୍, ମାନେ ନିୟରେଷ୍ଟ ଏରିଆର, ଆମର୍ ସୁଗଲାସର ଏରିଆର, ସେମାନେ ଆଭେଲେବୁଲ୍ ସାମାନ ଆସିଯିବା ଏବେ, ଆମର୍ ଷ୍ଟକ୍ ଏବେ ନଉଛୁଁ, ନେଇ ପାରବେ ସେମାନେ ଆସିକରି ଆମର୍ ଦୁକାନରୁ। ଭବାନୀ ସୁପର ମାର୍କେଟ ଅଛେ ଆମର୍ ସୁଗଲାସରରେ, ସେନୁ ନେଇ ପାରବେ। ମଝିରେ ଟିକେ ଷ୍ଟକ୍‌ଟା କମ୍ ରହୁଥିଲା, କାଏଁଥିଲାଗି ବୋଇଲେ ଟିକେ ଆମେ ବି ବିଜିରେ ରହିଯାଉଥିନୁ। ବାବୁକେ ବି ଜର୍ ହେଲା, ସେ ଟାଇମ୍‌ରେ ହସ୍ପିଟାଲରେ ଆମେ ରହିନୁ କିଛି ଦିନ। ଆଉ ଏଇଟା ଫାର୍ଷ୍ଟ ଟାଇମ୍ ଏଇଟା ଆସିଛୁଁ ହସ୍ପିଟାଲରୁ ଗଲା ପରେ। ବାବୁକେ ବି ଟିକେ ଏବେ ଭଲ୍ ଲାଗୁଛେ। ଆଉ ଜର୍ ମାନେ ତ ହଉଥିଲା, ବାନ୍ତି ହେଇଯାଉଥିଲା, ତ ସେଥିର୍ଲାଗି ହସ୍ପିଟାଲ 2 ଦିନ ଖଣ୍ଡେ ରଖବାକେ ପଡ଼ଲା। ଆଉ ଏବେ ଏଇଟା ଆସିଛୁଁ। ଏଇଟା ଦେଖିପାରୁଥିବେ ବ୍ରେସଲେଟ୍ ମାନେ, ବ୍ରେସଲେଟ୍ ବି ବହୁତେ ଦରକାର ଥିଲା, ମାନେ ଛୁଆମାନେ କହୁଥିଲେ କି ଆମେ ବ୍ରେସଲେଟ୍ ଆଣିଦେବ ବୋଲିକିରି। ତ ଏଇଟା ବ୍ରେସଲେଟ୍ ନଉଛୁ, ଯେନ୍ଟାକି ଝିଅମାନଙ୍କରଟା, ଏନ୍ତା ଟାଇପ୍‌ର ଏଇଟା ଆଏସି ଷ୍ଟୋନ୍ ଲାଗିକରି। ଏଥିରେ ବି ଗୁଡ଼ାଏ ଡିଜାଇନ୍ ଅଛେ, ଦେଖିପାରୁଥିବେ କେତେଟା ଡିଜାଇନ୍ ମାନେ ଏଇଟା ଦେଖଉଛେ ମୁଇଁ ଭିଡ଼ିଓରେ। ଆଉ ଇ ଯେନ୍ ଜିନିଷଟା ଏଇଟା ହଉଛେ ଚୁଡ଼ି ଟାଇପ୍‌ର ଆଏସି, ବଲା ଟାଇପ୍‌ର। ଏବେ ଟିକେ ପାୟଲ୍ ଦେଖମା, ବାବୁ ଆମର ପାୟଲ୍ ଭରଲାନ, କେନ୍ କେନ୍ଟା ନେମୁ ଯେ। ଆଉ ପାୟଲ୍‌ର ରିକ୍ୱାରମେଣ୍ଟ ବି ବହୁତଟେ ଆଏସି, ଏଇଟା ମ୍ୟାରେଜ୍ ସିଜନ୍ ଆଇଲାନ କିନି। ବୋଇଲେ ଏବେ ମ୍ୟାରେଜ୍‌ରେ ପିନ୍ଧବାର୍ ଲାଗି ପ୍ରାୟ ଲୋକମାନେ ଗ୍ୟାରେଣ୍ଟି ପାୟଲ୍ ଖୋଜସନ୍, ଏଇଟା ଗ୍ୟାରେଣ୍ଟି ପାୟଲ୍ ମାନେ ବି ଇନେ ଅଛେ କିଛିଟା। ଆଉ ଫେନ୍ସି ଆଇଟମ୍‌ରେ ଫେନ୍ସି ପାୟଲ୍ ମାନେ ଏଇଟା ନେମୁ, ଫେନ୍ସି ପାୟଲ୍ ଏଇଟା ଦେଖିପାରୁଥିବେ। କାଣା କି ହେସି କି ରୂପାର୍ ପାୟଲ୍ ପିନ୍ଧିଥିବେ ବୋଇଲେ ସେଟା ତ ସବୁବେଲେ ପିନ୍ଧି ନାଇଁ ପାରନ୍, ତ ଏନ୍ତା ଗ୍ୟାରେଣ୍ଟିଟା ମାନେ ପିନ୍ଧସନ୍, ଏଇଟା ମାନେ ଅଛେ। ଆଉ ପାୟଲ୍ ଟିକେ ଏଥର ହେଭି ରେଟ୍‌ର ନେମା, ପାୟଲ୍‌ର ରିକ୍ୱାରମେଣ୍ଟ ଭଲ୍‌ଟା ଟିକେ ଆନବ ବୋଲିକି କହେସନ୍, ତ ଏଇଟା ଟିକେ ଭଲ୍‌ଟା ନେମା ଏଥର। ଆଉ ବହୁତଟେ ପାୟଲ୍ ଆସିଛେ, ଭେରାଇଟି ଦେଖିକରି ଯେନ୍ଟା 10ଟା ଲେଖାନ୍, 15ଟା ଲେଖାନ୍ ଏନ୍ତା ନେଇକରି ଯିମା, ବେଶୀ ତ ରଖି ନାଇଁ ହୁଏ। ଏତ୍କି ସାମାନ ଯେନ୍ଟା ଏଇଟା ବାଛଲୁନ ବି, ଏଥିରେ ହେଇଯିବା ହାରାହାରି 20,000 ଖଣ୍ଡେ, ମାନେ ଅଧିକା ତ ନାଇଁ ହୁଏ, ହେନ୍ତା 20-30 ହଜାର ଭିତରେ ହିଁ ନେମା ସାମାନଟା। ଆଉ ଏଇଟା କିଛିଟା ଅଛେ ଆଗରୁ ସାମାନ, ମାନେ ଏବେ ଯେନ୍ଟା ନେମା ସେଟା ନୂଆ ଭେରାଇଟିର ଯେନ୍ଟା ଆସିଛେ ସେଟା ଖାଲି ନେମା। ଏବେ ଏଇଟା ଇୟରିଙ୍ଗସ୍ ମାନେ ଦୁରା ଦେଖୁଛୁ, ଏଇଟା ଚେନ୍ ମାନେ, ଚେନ୍ ଯେନ୍ଟା ମାଲି ମାନେ ଯେନ୍ ଗୁଟି ମାଲି ହେଲା, ଆଉ ଏଇଟା ମଙ୍ଗଳସୂତ୍ର, ମଙ୍ଗଳସୂତ୍ର ମାନେ ବି ଦୁରା ନେବାର୍ ଅଛି। ଭେରାଇଟି ମାନେ ଯେନ୍ ଯେନ୍ଟା ନୂଆଟା ଆସିଛେ ସେଟା ମାନେ ହିଁ ନେମା, ଆଉ ଆଗରଟା ତ ସବୁ ଅଛେ। ଆଉ ଏଇଟା ଦେଖୁଥିବେ ଚେନ୍ ମାନେ, ଏଇଟା ବକ୍ସ, ଇ ଟାଇପ୍ର ବକ୍ସ ବକ୍ସ ହେଇକରି ରହେସି। ଏନୁ କିଛିଟା ନେବାକେ ପଡ଼୍ସି, ସବୁ ତ ନେଇ ନି ହୁଏ। ଦେଖିପାରୁଥିବେ କେନ୍ତା ଚେନ୍ ମାନେ, ମାନେ ସୁନା ମାନେ ପୁରା ସୁନା ଭଳିଆ ଦିଶୁଥିସି, ଗୋଲ୍ଡେନ୍ ବୋଲେ ଗୋଲ୍ଡେନ୍। ଆଉ ସୁନାଟା ତ ସବୁବେଲେ ପିନ୍ଧି ନାଇଁ ହୁଏ, ଏଇଟା ୟୁଜ୍ କରବାର୍ ଲାଗି ଠିକ୍ ରହେସି। ଏବେ ତ ସୁନା ଚୁରି ମାନେ କେନ୍ତା ହଉଛେ ଜାନି ପାରୁଥିବେ, ଏଇଟା ଗୁଟେ ଲଗେଇ ଦେଇଥିବ ବୋଲେ ହେତେ ଟେନସନ୍ ନେବାର୍ ନାଇଁନ। ଲାଖ୍ ଲାଖ୍ ଟଙ୍କାର ସୁନା ପିନ୍ଧିବ କାଏଁ ଯେ। ଆଉ ଏଇଟା ଏବେ ଆସିଛୁ ଆମେ କସ୍ମେଟିକ୍ ଆଇଟମ୍ କିଛି ନେମା। ଇଆଡ଼େ ଅଛେ କଲଗେଟ୍ ବ୍ରଶ୍ ମାନେ ଅଛେ, ଆଉ ସେ ସାଇଡ଼୍ରେ ଅଛେ ସେଟା ସାବୁନ୍ ମାନେ ଅଛେ। ଏବେ ମୁଇଁ ଆସିଛେଁ ଗିଫ୍ଟ ସାମାନ ଟିକେ ଦେଖବାର୍ ଲାଗି। ଇନ ଗିଫ୍ଟ ସାମାନ ମାନେ ମିଲସି ବହୁତଟି। ଆଉ ଏଇଟା ସାଇଡ଼୍ରେ ହିଁ ଦୁକାନଟା ଅଛେ। ଇନ ପୁତଲି ମାନେ, ତାପରେ ଟେଡି ବିୟର ମାନେ ଦେଖି ପାରୁଥିବେ। ଆଉ ଏଇଟା ଅକ୍ଟୋପସ୍ ଦେଖୁନ୍, ଯେନ୍ଟା କି ସମୁଦ୍ରର ଜିନିଷ୍ ମାନେ ବି ଇନ ଆସିକିରି ଅଛେ। ଲେଟ୍ ବି ବହୁତ୍ ହେଇଗଲାନ, ଇନୁ ବାହାରିମାନ ଏବେ। ଆଉ ଘରକେ ଯାଉ ଯାଉ ତ ପୁରା ଅନ୍ଧାର ହେଇଯିବା। ଲେଟ୍କେ ବି ଆସିଥିନୁ ଆଉ ଗଲା ବେଲେ ବି ଏଇଟା ଲେଟ୍ ହେଇ ହିଁ ଯିବା। ତ ସେଥିର୍ଲାଗି ଏଇଟା ଜଲ୍ଦି ଜଲ୍ଦି ବାହାରିମା। ତାଜ ଇମିଗ୍ରେସନରୁ ଯେନ୍ ସାମାନ ମାନେ ଆମେ ଆନିଥିନୁ ବଲାଙ୍ଗୀରରୁ, ଏଇଟା ଆଜି ଟିକେ ବାହାର କରିକିନା ସେଟିଂ କରୁଛୁଁ। ଇଆଡ଼େ ଦେଖୁନ୍, ଏଇଟା ଆମେ ଆନିଛୁଁ ଚେନ୍, ଏଇଟା ଟଙ୍ଗ କ୍ଲିନର୍, ମୁଦି ମାନେ ଏଇଟା, ଇଆଡ଼େ କିଛିଟା ଏଇଟା ପାୟଲ ଆନିଛୁଁ ସମସ୍ତଙ୍କର ଲାଗି, ଛୋଟରୁ ବଡ଼ ତକ୍ ଅଛି। ଇଆଡ଼େ ଛୁଆମାନଙ୍କରଟା ଏଇଟା। ଆଉ ଏଇନା ଟପ୍ସ ମାନେ କିଛିଟା ଅଛି, ଏଇଟା ହେୟାର ବ୍ୟାଣ୍ଡ ମାନେ ଅଛି, ଏଇଟା କ୍ଲେଚର ମାନେ ଇନେ ଅଛି, ଚୁଟକି ମାନେ ସବୁ ଏଇଟା ଅଛି। ଏଇଟା କିଛିଟା ବ୍ରେସଲେଟ୍ ମାନେ ଆନିଛୁ ଝିଅମାନଙ୍କରଟା, ଦେଖିପାରୁଥିବେ ବଢ଼ିଆ ବଢ଼ିଆ ବ୍ରେସଲେଟ୍ ମାନେ ଆସିଛେ। ଏଇଟା ବେକ୍ କ୍ଲିପ୍ ମାନେ ବି ଆସିଛେ। ଏଇଟା ଚୁଡ଼ି ମାନେ। ଏଇ ଟାଇପ୍ର ବେକ୍ କ୍ଲିପ୍ସ ବି ଆସିଛେ, ଏଇଟା ଦେଖୁନ୍। ଏଇଟା ଟପ୍ସ ମାନେ। ଟିକଲି ମାନେ ଏଇଟା କିଛିଟା। ଏଇଟା ମିରର୍ ମାନେ ଆଉ ସାବୁନ ଡବା ମାନେ ଏଇଟା। ଏଇଟା ଶିବରାତ୍ରି ଲାଗି ବି ସାମାନ ମାନେ ଏଇଟା ରେଡି ହେଇକରି ଆସଲାନ। କମ୍ଫି ମାନେ ଏଇଟା କିଛିଟା ଅନା ହେଇଛେ। ଏଇଟା ଫେୟାର ଲଭଲି ମାନେ ଆଉ ଚୁଡ଼ି, ମିରର୍, ମେହେନ୍ଦି, ଏଇଟା ମାନେ ସବୁ ଆସିଛେ। ଖରା ଦିନ ଲାଗି ଏଇଟା ଥଣ୍ଡା ମାନେ ବି ଅଛେ, ଆଭେଲେବଲ୍ ସାମାନ ଅଛେ ଏବେ। ଏଇଟା ହଉଛେ ଆମର୍ ଦୁକାନ ଏ, ଆଉ ଛୋଟିଆଟେ ଦୁକାନ ଅଛେ। ଇନେ ସବୁ କିରାନା ସାମାନ ମାନେ ରଖା ହେସି, ଆଉ ଯେନ୍ଟା ଆପଣମାନକେ ସବୁ ଦେଖାଲି, ସେ ଜିନିଷ୍ ମାନେ ରଖା ହେସି। ଆଉ ଇଲେକ୍ଟ୍ରିକ୍ ସାମାନ ମାନେ କିଛିଟା ରଖା ହେସି, ତାପରେ ଅନଲାଇନ୍ କରବାର୍ ଲାଗି କମ୍ପ୍ୟୁଟର ବି ଅଛେ, ଆଉ ଜେରକ୍ସ ବଗେରା ସବୁ ହେସି। ଫେର୍ ଆଉ ଗୋଟେ ଭିଡ଼ିଓରେ ଦେଖା ହେମା, ସେତ୍କି ବେଲେ ତକ୍ ମୁଇଁ ଆପଣମାନଙ୍କର ଲାଇକ୍ ଆଉ କମେଣ୍ଟକେ ୱେଟ୍ କଲି। Thank you, thank you so much, dear all viewers.